ତ ଦର୍ଶକ ବନ୍ଧୁ, ଏଟା ତେତେଲ୍ ଆମେ ଉଚଲେଇଛୁଁ, ଦେଖି ପାରୁଥିବେ ତେତେଲ୍। ଆଉ ତ ଆପଣଙ୍କର ଆଡ଼େ କାଣା କହୁଥିବେ ତ ଆମେ ନି ଜାନି। ଏଟା ତେତେଲ୍ ଉଚଲେଇଛୁଁ, ଆଉ ଉଚଲେଇକିରି କେନ୍ତା ବନା ହଉଛେ, ଖାଇବାର୍ ଲାଗି କେନ୍ତା ସଜା ହଉଛେ ଦେଖୁନ୍। ଦେଖୁନ୍, ଦେଖୁନ୍, ନୁନ୍ ମିର୍ଚା ଦେଇକିରି, ଚିନି ଟିକେ ଦେଇକିରି, ସେଟାକେ ସଜା ହଉଛେ। ଆପଣମାନଙ୍କର ମୁହଁନୁ ବି ପାଏନ୍ ଆସିଯିବା। ଦର୍ଶକ ବନ୍ଧୁ, ଦେଖି ପାରୁଥିବେ କେନ୍ତା ଦିଶୁଛେ ଦେଖୁନ୍। ତେତେଲ୍ ଅତି ପାଖୁ ମୁଇଁ ଯାଇକିରି ଆପଣମାନକେ ଦେଖାବାକେ ଚେଷ୍ଟା କରୁଛେଁ। ଏଟା ହଉଛେ ତେତେଲ୍। ତେତେଲ୍‌କେ ପାକ୍ କରାହେଇଛେ ନୁନ୍ ମିର୍ଚା ଦେଇକିରି, ଟିକେ ଚିନି ଟିକେ ଦେଇକିରି। ତ କେନ୍ତା ଲାଗୁଥିବା ଆପଣମାନେ ଟିକେ ଭାବି ଦେଖୁନ୍ ତ। ଚିନି ଆଉ ନୁନ୍ ମିର୍ଚା ଦେଇକିରି ଯେହେତୁ ପାକ୍ କରାହେଇଛେ, ତ ଦେଖୁନ୍, ଏଟା ମୋର୍ ଛୁଆ ଲାଗି, ଏଛିନି ଖାଇବା ଏଟା ମୋର୍ ଛୁଆ। ଏଟା ମୋର୍ ଛୁଆ ଖାଉଛେ ତେତେଲ୍। କେତେ ସୁନ୍ଦର କହ। ତ ଆପଣମାନେ ବି ତେତେଲ୍ ଯଦି ଏନ୍ତେ ବନେଇକିରି ଖାଇବେ ତ ବହୁତ ମିଠା। ଖାଇକରି ଦେଖୁନ୍, କେତେ ବଢ଼ିଆ ଲାଗ୍ସି ଯେ। ଘାଏ ତ ଏନ୍ତା ପାକ୍ କରି ଦେଖୁନ୍, ଆମେ ଯେନ୍ତା କହେଲୁ, ତେତେଲ୍‌କେ ଉଚଲେଇ ଦେଇକିରି, ଛିଲକା ଏଟା ପଡ଼ିଛେ ଦେଖୁନ୍। ତେତେଲ୍‌କେ ଉଚଲେଇ ଦେଇକିରି, ସେଥି ନୁନ୍ ମିର୍ଚା ଦେଇକିରି, ପାଏନ୍ ଦେଇକିରି, ଜଷ୍ଟ ଟିକେ ପାଏନ୍ ଦେଇକିରି, ଚିଟକି ଦେଇକିରି, ଫେର୍ ସେଟାକେ ଖରାଥି ଶୁଖା ହଉଛି, ଦେଖିପାରୁଥିବେ। ତ ଫାଇନାଲି ଏଟାକେ ମୁଇଁ ଇହାଦେ ନଉଛେଁ, ଦେଖିପାରୁଥିବେ ଏଟା କୁଲା ଥି, ପ୍ଲାଷ୍ଟିକ୍ କୁଲା, ତ ଏଟାକେ ନଉଛେଁ ଇହାଦେ। ତ ଏଇ ଛାନ୍ ଉପରେ ଏଛିନି ଶୁଖାମି। ତଲେ ଆମେ ଯଦି ଶୁଖାମା, କଚଡ଼ା ବି ହେଇଯିବା ଆଉ କୁକୁର କୁକୁରା ବି ଚାଟି ଦେବେ। ଦେଖୁନ୍ ତ, ସେ ଉପରେ ଏନ୍ତେ ଶୁଖେଇ ଦେଇଛେଁ। ସେଟା ଶୁଖି ଗଲା ପରେ ସେଟାକେ ଆନିକରି ରଖମା ଡବା ଥି ଭରିକରି, ଆଉ ତାର୍ ପରେ ମନ୍ ଲାଗଲେ ଗୁଟେ ଗୁଟେ ଆନିକରି ସେଠି ଟିକେ ଟିକେ ପାଏନ୍ ଦେଇକରି ଫେର୍ ଖୁଆ ହେବା। ଆଉ ଏଟା ମୋର୍ ଛୁଆ ତ ଖାଇବାର୍ ଲାଗି ଅଲରେଡ଼ି ଅଛି ମୋର୍ ଛୁଆ। ତ କେନ୍ତା ଲାଗଲା କହେବେ ଦର୍ଶକ ବନ୍ଧୁ, କମେଣ୍ଟ ଗୁଟେ ଗୁଟେ ଜରୁର କରବେ। କାଣା କହେସନ୍ ଆପଣଙ୍କର ଆଡ଼େ?